ଚାଷୀମାନକେ ମନା ଜିଲ୍ଲାପାଳ ଅଫିସ। ଜୁହାର, ନୂତନ ଓଡ଼ିଶା ନ୍ୟୁଜ୍‌କେ ଆପଣମାନକୁ ସ୍ୱାଗତ। ବରଗଡ଼ ଜିଲ୍ଲାରେ ଧାନ ନାଇଁ ଉଠୁଥିବାର ବେଲକେ ବର୍ଷା ଲାଗି ଚାଷୀମାନକର ଧାନ ଭିଜି କରି ଗଜା ହେବାରକେ ଲାଗି ବସଲାନ, ଯାହାକେ ନେଇକରି ଜିଲ୍ଲାପାଳ ନିକେ ବରଗଡ଼ ଜିଲ୍ଲାର ହଜାର ହଜାର ଚାଷୀ ସକାଲ ପାଇଲା ଦୌଡ଼ୁଛନ୍। ଲେକିନ୍ ଜିଲ୍ଲାପାଳ ନିକେ ଯିବାର ଆଘନୁ ଚାଷୀମାନକୁ ପୁଲିସ ଛେକି ନଉଛେ, ଯେନ୍ଥିର୍ ଲାଗି ଚାଷୀମାନକର ମନ ଭାଙ୍ଗବାର ସାଙ୍ଗେ ନିଜେ ନିଜକେ ପ୍ରଶ୍ନ କରୁଛନ୍। ଆଜ୍ ଇ ଧାନ ଘିନା ବିକାକେ ନେଇକରି ବିଶାଲପାଲିର ଚାଷୀ ଭାଇମାନେ ଜିଲ୍ଲାପାଳ ନିକେ ଆସିଥିଲେ, ଆଉ ଜିଲ୍ଲାପାଳକେ ନିଜର ସମସ୍ୟା କାଣା ଜଣାଉଥିବା ବେଲକେ ପୁଲିସ ଗେଟ୍ ବନ୍ଦ କରି ନେଇଥିଲା, ଯେନ୍ଥିର୍ ଲାଗି ଚାଷୀ ରିସ୍ମିଥି କାର୍ଯ୍ୟାଳୟ ସାମ୍ନାରେ ଧାରଣା ଦେଇଥିଲେ। ବହୁତ ଦିନ ଧରି 8000 ପ୍ୟାକେଟ୍ ଧାନ ମଣ୍ଡିରେ ପଡ଼ିଥିବାର ବେଲକେ ବର୍ଷା ଲାଗି ଇ ଧାନ ପଡ଼ି ରହିଛେ। ଇଥିର୍ ଲାଗି ଚାଷୀ ମଣ୍ଡିକେ ଧାନ ଆନି ନାଇଁ ପାରବାର୍, ଯେନ୍ଥିର୍ ଲାଗି ବହୁତ ଅସୁବିଧାରେ ପଡ଼ିଛନ୍। ଏବ୍ ତକ୍ 67 ଜଣ ଚାଷୀଙ୍କର 3700 କୁଇଣ୍ଟାଲ ଧାନ ମଣ୍ଡିରେ ପଡ଼ିଥିବାର ବେଲକେ ବିକ୍ରି ଲାଗି ଚିନ୍ତାରେ ଅଛନ୍। ମଣ୍ଡି ନ ଟାର୍ଗେଟ ନାଇଁ ଥିବାର ଲାଗି ଚାଷୀ ଧାନ ବିକି ନାଇଁ ପାରବାର୍। ଧାନ ସବୁ ଉଠବା ବୋଲି ଚାଷୀ ନିଜର ଦାବି ରଖିଛନ୍, ଯେନ୍ଥିର୍ ଲାଗି ଜିଲ୍ଲାପାଳ ନିଜେ ଚାଷୀ ଭାଇମାନକୁ ପଛେ ଡାକିକରି କଥା ଲାଗିଛନ୍। ମୁଇଁ ବିଶାଲପାଲି ମଣ୍ଡିରେ ଧାନ ପକେଇଛେଁ। ଆପଣମାନକୁ ଭଲ ଲାଗୁଛେ, ଧାନ ପକାଲେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ସବସ୍କ୍ରାଇବ୍ କାର୍ଡ କରୁନ୍। ନେ କଟାଏ। ଜୁହାର। ଟ୍ୟାଗ ନେନ, ଏଜ୍ ନ, ଅମକା ନେନ, ଢିମକା ନେନ, ଆମର ଟୋକନ ଲକ୍ ମାଇନସ୍ ହନ୍ତା ହେବାର୍ କେ ଯାଉଛେ, ଲେଫ୍ଟ ହେବାର୍ କେ ଯାଉଛେ। ଇନକେ ଆସନୁ ଆମେ କଲେକ୍ଟର ଅଫିସ ବଏଲେ, ଇନୁ କହୁଛନ୍ ଗେଟ୍ କେ ଦେଇ ନେବେ। ହେଁ? ଆମର ଚାଷୀ ଆସଲେ ଗେଟ୍ କେ ଦିଆଯିବା। ଆଉର୍ ନେତା ମନ୍ତ୍ରୀ ଆସନ୍, କଲେ କଲେ ଗେଟ୍ ଖୁଲା ହେବା, ଆପଣ ଭିତର କେ ନେବେ। ଇଟା ଦୁର୍ନୀତି ଆଏ କି ନିଏ? ଇଟା ଏନ୍ତା ହଉଛେ ଆଜ୍ଞା। ତାରପରେ ଦେଖ, ଆମେ ବିଶାଲପାଲି ମଣ୍ଡିନୁ ଇହାଦେ ଏଇଛୁଁ 50-60 ଲୋକ୍। ଆମେ ଧାନ ପକେଇଛୁଁ, ଧାନ ବିକବାର୍ ଲାଗି ଆମର ଇଟା ସମସ୍ୟା ଆଏ। ଆଉ କିଛି ଆମର ଦୁସରା ସମସ୍ୟା କିଛି ନୁହେଁ। ପଟଲା ଆଜ୍ଞା।